ନୂଆଗାଁ ବଜାରରେ ଶାଗ୍ ତୁନ୍ ଏନ୍ତା ରେଟ୍ କରବେ ଆର୍ ଏନ୍ତା ପଏସା ଲୁଟବେ ବୋଲି ତ କେବେ ଆମର୍ ଓଡ଼ିଆ ବାଲେ ଭାବି ବି ନି ଥିବେ। ତ ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ସବୁ ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ ଭାଇ। ଆର୍ ଆଜି ଆମର୍ ବଜାର ଥିସି ବୋଲେ ମୋର୍ ଇ ଭାଇ ଆର୍ ମୋର୍ ଇ ମାମୁଁ ବାହାରି ଯାଏସୁଁ ବଜାର ଯିବାର୍ ଲାଗି। ଆର୍ ଇ ଭିଡିଓ ଲାଷ୍ଟ ତକ୍ ଦେଖ ଭାଇ, ଭଲ୍ ନି ଲାଗଲେ କହେବ। ଆର୍ ଯାହାକେ ଭଲ୍ ନି ଲାଗଲେ ଭାଇ ଭିଡିଓକେ ସ୍କିପ୍ ବି କରିପାରେ, ହେଥିରେ କିଛି ନାଇଁ। ପହେଲା ତ ଭାଇ ଇଆଡ଼େ ଭାଟିରୁ ବାହାରି ଯାଏସୁଁ ବଜାର ଯିବାର୍ ଲାଗି। ଆର୍ ଆଜିକା ଆମର୍ ଭାଟିର ଗୁଟେ ଘର୍ ଛୁଟି ମାଗି ଯାଉଥିସତ୍, କାଁ ଯେ ବୋଇଲେ କି ତାକର୍ ଘରର୍ ଗୁଟେ ହେଲ୍ଥ ପ୍ରୋବ୍ଲେମ୍ ଥିସି ବୋଲେ ହେଥିଲାଗି ଛୁଟି ମାଗି କରି ଯାଉଥିସତ୍। ଆରୁ ଆଗକେ ଟିକେ ଯେନ୍ତା ଆସୁଁ ଜୋର୍ ପଡ଼୍ସି, ଆର୍ ଇ ଜୋର୍ ପାର୍ କରି କରି ଏଖା ଆମକେ ବଜାର ଯିବା ପଡ଼୍ସି। ଆର୍ ଏବେ ପାଏନ୍ ଟିକେ କମି ଯାଇଛେ ଭାଇ, ଆର୍ ଆଗେ ତ ଫୁଲ୍ ଥିଲା ବେଲେ ଜୋର୍ ପାର୍ କରବାକେ ମୁସ୍କିଲ୍ ହେଇଛେ। ଆର୍ ଫାଇନାଲି ଭାଇ ଇଆଡ଼େ ଜୋର୍ ଆମେ ପାର୍ ବି କରିଦେସୁଁ, ଆରୁ କମ୍ ସେ କମ୍ 1 କିଲୋମିଟର ଚାଲି ଯିବା ପଡ଼୍ସି ଆମକେ ଅଟୋ ବସବାର୍ ଲାଗି। ଆଉ ଯେନେ ଆମକେ ଅଟୋ ବସବାର୍ ଥିସି ସେନେକେ ଆମେ ପହଞ୍ଚି ବି ଯାଏସୁଁ। ଆର୍ ଗୁଟେ କଥା ଭାଇ, ଏଇଟା ହଉଛେ ଓଡ଼ିଶା ଆନ୍ଧ୍ରା ବର୍ଡର ମିଶି କରି ଅଛେ। ଇଆଡ଼େ ରହେଲା ଆମର୍ ଓଡ଼ିଶା ବର୍ଡର, ଆଉ ଇଆଡ଼େ ରହେଲା ଆନ୍ଧ୍ରା ବର୍ଡର। ଆଉ ଇଆଡ଼େ ଅଟୋ ଗୁଟା ବସଲା ପରେ ତ ଅଟୋ ବାଲା 20 ସ୍ପିଡରେ ନର୍ଦେ ନି ଯାଏସି। ଆର୍ ଆଗକେ ଚାଲ, ମୁଇଁ ତମକେ ମ୍ୟୁଜିକରେ ଦେଖଉଛେଁ। କିଛି ଟାଇମ୍ ଅଟୋ ସଫର କଲା ବାଦ ଇଆଡ଼େ ନୂଆଗାଁ ବଜାର ପହଞ୍ଚି ବି ଯାଏସୁଁ। ଆର୍ ଆଗକେ ଚାଲ, ମୁଇଁ ତମକେ ଦେଖଉଛେ ନୂଆଗାଁ ବଜାର କେନ୍ତା ଅଛେ। ଆଉ ମତେ କିଛି ଘିନବାର୍ ନି ଥେ ଭାଇ, କାଏଁ ଯେ କି ବୋଇଲେ ମୋର୍ ବାପା ଆସିଥିସତ୍ ବଜାର ସାମାନ କରବାର୍ ଲାଗି, ଖାଲି ମତେ ଚଉଲ୍ ଧରିକରି ଯିବାର୍ ଥିସି। ଆଉ ବଜାର ବୁଜି ବୁଜି ସାରଲା ପରେ ମୁଇଁ ପଲେଇ ଆସି ନାସ୍ତା କରବାର୍ ଲାଗି। ଆଉ ନାସ୍ତା କରି କୁରା ସାରଲା ପରେ ମୁଇଁ ପଲେଇ ଯାଏସି ଚଉଲ୍ ଘିନବାର୍। ଆଉ ଇନେ ଭାଇ ଚଉଲ୍ ପାକିଟ୍ ରେଟ୍ ଲଗଉଛ 680 ଟଙ୍କା 25 କିଲୋକେ। ଆଉ ଯେବେ ନେଲେ ବି ଆମେ ଦୁକାନରୁ ଚଉଲ୍ ନେସୁଁ, କାଏଁ ଯେ କି ବୋଇଲେ ଚଉଲ୍ ଇନେ ଯଦି ଖରାପ୍ ବାହାରିଥିବା ଆର୍ ଆନିକରି ଏକ୍ସଚେଞ୍ଜ କରବ ବୋଇଲେ ବି ହେଇପାରବା, ହେଥିଲାଗି। ଆଉ ଘରକେ ଆସବା ତକ୍ ଆମକେ ଅନ୍ଧାର ହେଇଯାଏସି। ଆଉ ଆଜିର୍ ଭିଡିଓ ଏତ୍କି ଥିଲା, ଭଲ୍ ଲାଗଲା ବୋଇଲେ ଫଲୋଟେ କରିଦେବ। ନେକ୍ସଟ ଭିଡିଓରେ ଦେଖାମା, ଜୟ ମା ସମଲେଇ।